ନାଇଁ ଗୋ ରାନୀ, ମୋର୍ ସୁନା, ମୁଇଁ ବି ଏଛେନ୍ ପଚାରିମି। କେଡ଼େ ଅବୁଝା ପିଲା ଏଟା ଦେଖ ତ। କାଣା ପଚରାବ ତମେ? ଆରେ ମୋର୍ ନିଜର୍ ଭଞ୍ଜାକେ ଯଦି ନାଇଁ ଚିହ୍ନି ନି ପାରଲେ, ବୋଲେ ମୁଇଁ ପଚରାମି କି ନାଇଁ ଆଜ୍ଞା? ତମେ କିଏ ଯେ ମତେ ଚିହ୍ନି ନି ପାରଲେ ବୋଲେ ନାଇଁ ପଚରେ? ହଗ, ଆମର୍ ଘରକେ ଆସିଛ, ଆମେ ସିନା ନାଇଁ ଜାନି ଶୁନି କରି ପଚରେଇ ଦେଲୁ। ତମେ ବି ଫେର୍ ପ୍ରଶ୍ନ କରବ ଆମକୁ? ପୁରା ବାଇଜତ, ବାଇଜତ ପ୍ରଶ୍ନ କରମି। ମାଇ ଗୋ ମା ରସଲତା ଗୋ, ରସଲତା ଗୋ, ରସଲତା। ମୁଇଁ ପ୍ରଶ୍ନଟେ ପଚାରୁଛେ, କହବ ସେ କଥା। ହଁ। ମୁଇଁ ପ୍ରଶ୍ନଟେ ପଚାରୁଛେ, କହବ ସେ କଥା। ମାଇ ଗୋ ରସଲତା ଗୋ, ରସଲତା। ମାଇ ଗୋ ରସଲତା ଗୋ, ରସଲତା ଗୋ, ରସଲତା। ମାଇ ଗୋ ମୋ ସୁରୁ ସୁତା ଗୋ, ରସଲତା ଗୋ, ଗୋ ମୁକୁତା। ମୁଇଁ ପ୍ରଶ୍ନଟେ କରୁଛେ, କହବ ସେ କଥା। ମୁଇଁ ପ୍ରଶ୍ନଟେ କରୁଛେ, କହବ ସେ କଥା। ମାଇ ଗୋ ମୋ ରସଲତା ଗୋ, ରସଲତା। ତ ଇନେ ପ୍ରଶ୍ନ କାଣା ଆସବା? ବାବୁ ଗୋ। ସତ୍ୟ, ତ୍ରେତୟା, ଦ୍ୱାପର, କଲି। ଆଜ୍ଞା ମାନେ ଟିକେ ଶୁଣୁନ୍ ଯେ ସତ୍ୟ, ତ୍ରେତୟା, ଦ୍ୱାପର, କଲି। ହଁ, ହଁ। ଏ ପିଲା, ହଁ। ଏହି ଚାରି ଯୁଗରେ ସତ୍ୟ, ତ୍ରେତୟା, ଦ୍ୱାପର, କଲି। ହଁ, ହଁ। ହେଲେ କଲି ଯୁଗେ ରାଧା ମରି ଯାଇଛେ। ହଁ, ହଁ। ବେଶ, ବେଶ। କାଁ ବୋଇଲ, କାଁ ବୋଇଲ? ଆଜ୍ଞା ମାନେ, କଲି ଯୁଗେ ରାଧା ମରି ଯାଇଛନ୍। ଯେତେବେଲେ କଲି ଯୁଗେ ଆଜ୍ଞା ରାଧା ମରି ଯାଇଛନ୍, ଆଜି ସେଥିର୍ ପ୍ରଶ୍ନଟେ କରମି। ଆଗୋ କଲି ଯୁଗେ ରାଧା ମରିଛେ, କହିଦେବୁ ମତେ କଥା ଗୁଟେ ଗୋ, କଲି ଯୁଗର କହେବୁ କଥାଟେ। ସତ୍ୟ, ତ୍ରେତୟା, ଦ୍ୱାପର, କଲି। କଲି ଯୁଗେ ଯେତେବେଲେ ରାଧା ମରିଗଲେ ଆଜ୍ଞା, ତାଙ୍କର ପିଣ୍ଡ କାଣା ତିଆରି ହେଇଥିଲା? ରାଧା ଯେତେବେଲେ ମରି ଯାଇଛନ୍, ରାଧା ବାହାରି ଶାଢ଼ୀ କୁଞ୍ଚେଇ ଦେଲେ, ଆର୍ ଲିପିଷ୍ଟିକ ମାଖି କରି, ଆରୁ ଖିରପିନିଟେ କୁଚି କରି ରାଧା ବାହାରିଲେ ନାଇଁ ହୁଏ। ଏ ଧନ, ଏ ରାନୀ, ଯେତେବେଲେ ରାଧା ମରି ଯାଇଛନ୍, ମାଇ ଗୋ ମୋର୍ ଶୁନ କଥାଟେ, କଲି ଯୁଗେ ରାଧା ମରିଛେ ଗୋ, କଲି ଯୁଗେ ରାଧା ମରିଛେ। ଯେତେବେଲେ ଆଜ୍ଞା ରାଧା ମରି ଯାଇଛନ୍, ତାଙ୍କର ପିଣ୍ଡ କାଣା ତିଆରି ହେଇଥିଲା? କହେବ ତ କହେବ, ନାହେଲେ ଶିକଲା ଟାଣମୁ ଆର୍ ଭିତରକେ ଢୁକମୁ। ନାଇଁ କହି ପାରଲେ କାଁ କାଁ କରବ କାଁ? କାଁ ବୋଇଲ? ଆମର୍ ଘରକେ ଆସିକରି ଆମକୁ ପୁଣି ଟେକ୍ ଟାନ୍, କହେବ ତ କହେବ। ଦେଖିଛୁଁ, ଦେଖିଛୁଁ ଗୋ। ଏଡ଼କି ଟିକେ ଅଛନ୍, ସେ ଗୁଣିଆ ଲେଖେନ୍ ଭୁନ୍ ଭୁନେ ହେଇ ଆଉଛନ୍। ମୋରଟା ଯଦି ଛିବ ଟାନ୍ କରସି। ବିଶ୍ୱାସ କର, ମୋର୍ ଦିହେକେ ଯଦି ଛିବ ବୋଲେ ବି ଟାନ୍ କରସି। ହେଲେ ବାବୁରେ, ଯେତେବେଲେ ରାଧା କଲି ଯୁଗେ ମରି ଯାଇଛନ୍ ମା ମାନେ, ଯେତେବେଲେ ଜ୍ଞାନୀ ଜନ ମଣ୍ଡଳୀ, ରାଧା ମରି ଯାଇଛନ୍ କଲି ଯୁଗେ, ତାଙ୍କର ପିଣ୍ଡ କାଣା ତିଆରି ହେଲା? ଆର୍ ତାଙ୍କର ଦୁହି ସ୍ତନ, ରାଧାଙ୍କର ଦୁହି ସ୍ତନ କାଣା ତିଆରି ହେଇଥିଲା? ତମକୁ ଟିକେ ବି ଲାଜ ନାଇଁ ଲାଗବାର କେ? ନାଇଁ, ନାଇଁ, ହୁଡୁଛେଁ ମୁଇଁ। ମା ପରବିନ ଶର୍ମିଆ। ନାଇଁ, ନାଇଁ, ହୁଡୁଛେଁ। ଛି! ପିଣ୍ଡଟା ପଏଲା ପଏଲା, ଇ ସ୍ତନକେ ବି ପଚରାସ। ଆରେ ସ୍ତନ ବୋଇଲେ କାଣା ବୁଝୁଛୁ କି ନାଇଁ ବିନ ମହତେ? କାଣା ସେଟା? ରାଧାଙ୍କର ଦୁହି ସ୍ତନ ବୋଇଲେ କାଣା? ହେଟା ତ କାଁ କରି ପଚରାଉଛ ବୋଲୁଛୁ? କୃଷ୍ଣ ଭଗବାନ ଯେନ୍ ତାକର ମାର କ୍ଷୀର ଯେନ୍ ଖାଇଥିଲେ, ସେଟାକେ ସ୍ତନ କୁହାଯାଏସି। ତମକୁ ସମ୍ବଲପୁରୀରେ ବୁଝାମି କେଁ? ହେତେ ହେତେ ପ୍ରଶ୍ନ ଅଛେ, ଇ କଥା ମାନେ ପଚରା ଯାଇକରି ସଭା ମଧ୍ୟରେ। ଆରେ ରାଧାଙ୍କର ଦୁହି ସ୍ତନ କାଣା ହେଇଥିଲା? ଆରେ ଇଟା କେନ୍ ପୁରାଣର କଥା? ଇ ସଭାରେ କହ ଗୋ ବିଚାର କରି। ମତେ ସଭାରେ କହବେ ଆଗେ ବିଚାର କରି। ହଁ। କଣ ଭଲ ଲାଗୁଛି ତ ସାର୍? ବହୁତ ଧନ୍ୟବାଦ ଆଜ୍ଞାକୁ, ମୁଇଁ ଧନ୍ୟବାଦ ଦେମି। ତମର ସାର୍ ତ ରସି ଗଲେନ ମନେ। ନାଇଁ ରସବେ କାଁ ଗୋ, ମୋର ସାର୍ ବି ହେନ୍ତା ଦିଶୁଛନ୍, ତମେ ବି ହେନ୍ତା ଦିଶୁଛ। ଏ ପ୍ରଶ୍ନ କହ ଗୋ ବିଚାର କରି। ମାଇ ଗୋ ମୋର ରାଇ କିଶୋରୀ ଗୋ ରାଇ କିଶୋରୀ। ଇ କଥା ଯଦି ବୁଝେଇ ଦେଲେ, ମୁଇଁ ନିଶ୍ଚୟ ବିଶ୍ୱାସ କରମି, ତୁମେ ମୋର ସେ ସୁନ୍ଦରୀ, ମୋର କଜଲ ମାଖି, କାଲେ ଯେନ୍ ରାସ ଚିହ୍ନା ଦେଇଛ, ସେ ମୋର ନାଇଁ ବୋଲମି। ଏ ନାନୀ, ଆମର ଘରକେ ଆସିକରି ଆମକୁ କାଁ ବୋଲି ପ୍ରଶ୍ନ କରୁଛନ୍ ଦେଖୁ ତ। କଲି ଯୁଗରେ ତ ରାଧା ମରି ଯାଇଛନ୍। ଇଟା ଠିକା ନେଇଛ କାଁ ଇ ଏରିଆ? ଇନେ ନ ଖାଲି ସିଆ ହଉ। ଠିକା ନେଇ। ଏଟା ଆମର ପ୍ଲଟ ହେଟା। ନନୀ ଲୋ, କଲି ଯୁଗରେ ତ ରାଧା ମରି ଯାଇଛନ୍, ତାକର ପିଣ୍ଡ କାଣା ହେଇଥିଲା? କାଣା ହେଇଥିଲା? ହେଟା ପଚାରଲେ ଭଲ କଲି। ଫେର୍ କାଁ ପଚାରଲେ ଜାନିଛ? ତାକର ଦୁଇ ସ୍ତନ କାଣା ହେଇଛେ? ଆରେ, କଣ କରବ? ଏନ୍ତା ନୀତି ଶିକ୍ଷା ଥ ମୋର ସଭା ମଣ୍ଡଳୀ ବୁଝବେ, ଏଟା ବୁଝାଲେ ଜାନବେ। ହେ ତମର ଘରେ ଶିଖେଇଥିଲେ ନାଇଁ ହେଇଥିତା? ତମର ଘରେ ନାଇଁ ପଚାରଲେ ହେଇଥିତା ଏ କଥା ମାନେ? ଇନେ କାଁ ମୋର ଘରର ଲୋକ ରାଧା ବାହାରିଛନ୍ ଭାଲି? ଇନେ ମୋର ଘରର ଲୋକ ରାଧା ବାହାରିଛନ୍। ଘରର ଲୋକ ନାଇଁ କହତେ। ମା ପରବିନ ଶର୍ମିଆ। ଘରର ଲୋକ ନାଇଁ କୁହା ଗୋ ମା। ଯଦି ଜାନିଛୁ ବୋଲେ ଉତ୍ତର ଦେ ପୁତା। ନନୀ ଲୋ, ଯେ ପ୍ରଶ୍ନର ଉତ୍ତର ଦେଇଦେଲେ ତମେ ସତେ ଫିରି ଯିବ। ଯଦି କହବ ଘରେ ରହେମି। ଆମର ଇଚ୍ଛା। ଯଦି କହବ ଘରେ ରହେମି, ଯଦି ନାଇଁ କହବ ଦ୍ୱାର ମନେ ଜୁଗିଥିମି। ଏ ନନୀ, ଇ ପିଲାକେ ବୁଝେ ନାଇଁ ହୁଏ ନନୀ, କହିଦେମା ନାଇଁ କାଁ? ସେଇ କଳି ଯୁଗରେ ତ ରାଧା ଦେବୀ ଦେହ ତ୍ୟାଗ କରିଥିଲେ, ତାକର ପିଣ୍ଡଟା କାଣା ହେଇଥିଲା? କାଣା ହେଇଥିଲା? ତାକର ସ୍ତନ କାଣା ହେଇଥିଲା ବୋଲି ପ୍ରଶ୍ନ କରିଛନ୍ ବାବୁ ହରି। ଆଜ୍ଞା। ସତେ କହିଦେମା, ଆ ଦୀନବନ୍ଧୁ ମୋର ଧନ ଶୁଣୁଥିବ ଧୀର ଧୀରା। ଆରେ ବୁଝାଇଣ କହିଦେବି ପ୍ରଶ୍ନର ତୋର ଉତ୍ତରା। ଦୀନବନ୍ଧୁ କୃପା ସିନ୍ଧୁ ହେ ହରି ଶୁଣୁଥିବ ଧୀର ଧୀରା। ଆରେ ବାବୁରେ। ହେ ନନୀ, ନନୀ ଲୋ, କାଁ ହେଇଛି ଜାନିଛ? ରାଧା ଦେବୀଙ୍କର ପିଣ୍ଡଟା କାଣା ହେଇଥିଲା, ଆଉ ଦୁଇ ସ୍ତନ କାଣା ହେଇଥିଲା ଯେ ଆଜି ସଭା ମଣ୍ଡଳରେ ବୁଝେଇକରି କହିଦେମା ନାଇଁ କାଁ? ସତେ ଯିମା। ଦୀନବନ୍ଧୁ ମୋର ଶୁଣା ଶୁଣୁଥିବ ଧୀର ଧୀରା। ଆର୍ ବୁଝାଇଣ କହିଦେବି ସଭାରେ ଦେବି ଉତ୍ତର। ବୁଝାଇଣ କହିଦେବି ସଭାରେ ଦେବି ଉତ୍ତର। ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ ଗୋ ଶୁଣା ଶୁଣୁଥିବ ଧୀର ଧୀରା। ନନୀ ଗୋ, ଯେତେବେଳେ କଳି ଯୁଗରେ ରାଧା ଦେବୀ ମରି ଯାଇଛନ୍, ତାକର ପିଣ୍ଡଟା କାଣା ହେଇଥିଲା ଜାନିଛ ଲୋ ନନୀ? ହେଇଥିଲା। ତମର ମନ ଧନ ଦେଇକରି ଶୁଣୁଥ। ସେଥିଲାଗି ତୋରେ ସୁନା ପଚରେଇଛେ। ନେ ଗାଁ ଗୋ ମରି, କେନ୍ ଗାଁ ଏଟା? ଭୁଏପଡ଼ା ରେ। ଭୁଏରପଡ଼ା। ବାବୁ ଗୋ, ତମ ପ୍ରଶ୍ନର ଉତ୍ତର ଶୁଣୁଥ। କହ। ଆଗୋ ପିଣ୍ଡ ମୃଦଙ୍ଗ ହଇଲା, ବାବୁ ଗୋ ସ୍ତନ ତାଲି ହୋଇଥିଲା। ପିଣ୍ଡ ମୃଦଙ୍ଗ ହଇଲା, ମୋର ଧନ ସ୍ତନ ତାଲି ହୋଇଥିଲା। ହେଲେ ନନୀ ଲୋ, ଯେତେବେଳେ କଳି ଯୁଗରେ ରାଧା ଦେବୀ ମରି ଯାଇଛନ୍, ତାକର ପିଣ୍ଡଟା ମୃଦଙ୍ଗ ହେଇଥିଲା ଗୋ ବାବୁ। ଆର୍ ଦୁଇ ସ୍ତନ କାଣା ହେଇଥିଲା ବୋଲୁଥିଲ କାଁ ଯେ? କାଣା ରେ ସୁନା? ତାଲି, ତାଲି ହେଇଥିଲା ହେଟା। ତାଲି ମାନେ କେନ୍ କୁବଜି ଆଜ୍ଞା? ହେଥି ଲାଗି ଗୋ ବାବୁ, କୃଷ୍ଣ ବିନା ରାଧା ଅଧା, ରାଧା ବିନା କୃଷ୍ଣ ଅଧା। ସେଥିଲାଗି ଆମେ କଲି ଯୁଗେ ଆଜ୍ଞା ନାମ ଯଜ୍ଞ କଲେ ସେ ମୃଦଙ୍ଗ ବଜଉଛୁଁ ଆର୍ ସେ କୁବଜି ବଜଉଛୁଁ। ହରେ ନାମ ରାଧା କୃଷ୍ଣଙ୍କ ନାଁ ଧରୁଛୁଁ। ହେଥି ଲାଗି ଗୋ ସୁନା, ହରେ କୃଷ୍ଣ ମହାମନ୍ତ୍ର ଯେନ୍ ଜାଗାରେ ବି ଥିବା, ଦେଖବ ଯେ ମୃଦଙ୍ଗ ଆର୍ ତାଲି ସେ ଜାଗାରେ ନିହାତି ଥିବା। ଇଟା କେନ୍ ପୁରାଣର କଥା? ବାବୁ ଗୋ। କେନ୍ ପୁରାଣ ଅଛେ? କହି ଦଉଛେଁ ଶୁଣୁଥ। ହଁ। ଆଗୋ ପିଣ୍ଡ ମୃଦଙ୍ଗ ହଇଲା, ବାବୁ ଗୋ ସ୍ତନ ତାଲି ହୋଇଥିଲା। ଆର୍ ଗୋପାଳ ଗାଳ ଦେଖ ରସିକ କଲେ ରଚନ। ଗୋପାଳ ଗାଳ ଦେଖ ରସିକ କଲେ ରଚନ। କିଏ, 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 କିଏ? ଯିଏ କି ଦଣ୍ଡ ସମ୍ରାଟ ରସିକ ସାହୁ ଆଜ୍ଞା, ସେ ଗୁରୁଙ୍କର ଲେଖା ଏଇଟା ଗୋ ବାବୁ। ସେ ଗୁରୁଙ୍କୁ ଆମର ଜୁହାର। ଦୀନବନ୍ଧୁ କୃପାସିନ୍ଧୁ ଜଗବନ୍ଧୁ ମୋର ଧନ ଶୁଣୁଥିବ ଧୀର ଧୀର। ନନୀ ଲୋ, ବାବୁ ତ ଆମକୁ ପ୍ରଶ୍ନ କରିଥିଲେ ଯେ ଇଜ୍ଜତ ବହୁତ ଗଲା ଲେଖେନ୍ ପ୍ରଶ୍ନ କରୁଛନ୍। ସ୍ତନ କାଣା ହେଇଛେ? ହେ ପିଣ୍ଡ ତ ପଚାରଲେ, ପଚାରଲେ। ମା ପରବିନ ଶର୍ମିଆ ପିଲା।